ଆଜ୍ଞା ନମସ୍କାର। ଆଜକା ନେଇକରି ଆଇଛେଁ ମାତ୍ର ଦୁଇ ଖଣ୍ଡ ଶାଢ଼ୀ, ଯେନ୍ଟା କି ଇଟା ଗୁଟେ ଅଛେ, ଇଟା ଲାଲ୍ ଆର୍ ବ୍ଲାକ୍ ଉପରେ ଅଛେ, ପଶାପାଲିର ଶାଢ଼ୀ ଏ। ଦେଖୁନ୍ କେତେ ସୁନ୍ଦର ଅଛେ ଶାଢ଼ୀଟା, ମାତ୍ର 5000 ଟଙ୍କା। 120 ସୂତାର ଏ, ପୁରା ବହୁତ ଫାଇନ୍ ସୂତା। ଆପଣମାନେ ଚ୍ୟାନେଲ୍ରେ ନୂଆ ନୂଆ ଅଛନ୍ ବେଲେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ 1000 ସବସ୍କ୍ରାଇବର୍ ପୁରା ହେବାର୍ ଲାଗି ଯାଉଛେ, ଜଲ୍ଦି ସବସ୍କ୍ରାଇବ୍ କରୁନ୍, 1000 ହେଇଯିବା। ଆର୍ ଯଦି ଆମର୍ ଫେସବୁକ୍ ପେଜ୍ରେ ଦେଖୁଛନ୍ ବେଲେ ପେଜ୍କେ ଟିକେ ଫଲୋ କରୁନ୍। ଦେଖୁନ୍, ଏଇଟା ଗୁଟେ ପାଟ୍, ଏଇଟା ଅରିଜିନାଲ୍ ପାଟ୍ ପୁରା, ମାତ୍ର 13,500 ଟଙ୍କା ଏଇଟା। ପୁରା ଅରିଜିନାଲ୍ ପାଟ୍ ଏଇଟା, ବାନ୍ଧ ପାଟ୍। ଦେଖୁନ୍, ପିଙ୍କ କଲର୍ ଉପରେ ଅଛେ, ପିଙ୍କ କଲର୍ ଏଇଟା, ଆଁଚଲଟା ରେଡ୍ କଲର୍ରେ ଅଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ, କେତେ ସାଇନିଂ ଆଉଛେ। ବ୍ଲାଉଜ୍ ପିସ୍ ବି ଆସିଯିବା ଏଥି। ଆର୍ ଭିଡ଼ିଓ ଦେଖୁଥିବା ଲାଗି ବହୁତ ବହୁତ ଧନ୍ୟବାଦ। ଆଗକେ ବି ଏନ୍ତା ଦେଖୁଥାଉନ୍ ଭିଡ଼ିଓ।